ଜୁହାର ଜୟ ମା ସମଲେଇ। ତ କେନ୍ତା ଅଛ ସବ୍? ମୁଇଁ ଆଶା କରୁଛେଁ ସବ୍ ଭଲ୍ ଥିବ। ତ ମୁଇଁ ଇହାଦେ ମୋର୍ କାକାର୍ ସାଙ୍ଗେ ଯାଇଛେଁ ବରପାଲି ଗୁରସ୍ ଦି। ଆଉ ତାପରେ ଆସ୍ଲା ବେଲେ ଭୋକ୍ କଲା ବେଲେ ନାସ୍ତା ଟିକେ କର୍ମା ବୋଇଲି। ଆଉ ଇଟା ପଲେଇ ଗନୁ କଏରୁ ହୋଟେଲ୍। ଆଉ ଇଟା ତାଙ୍କ ଗରମ୍ ବରା 2.5 ଟଙ୍କା ବେଲେ 5 ଟଙ୍କାର ଯୁଡ଼େ। ତାପରେ ଘରକେ ପଲେଇ ଆଇଲି। ଇଟା ଗୁଟେ ବେଟ୍ରି ରଖିକିରି ସୋଚ୍ ସୋଚ୍ କାଁ କରୁଛୁ ବୋଇଲି। ତ ବେଟ୍ରି ଧରିକିରି ଯିମା ଇହାନି ଚାର୍ଜ ବସାବାର୍ ଲାଗି। ଚାର୍ଜ ବସାମି, ଚଲବା ତ ଚଲବା, ନାଇଁ ହେଲେ ଦେଖମା ତାର୍ ଉପାୟ କର୍ମା ଯେନ୍ତା ହେଲେ। ତ ଇଟା ପଲେଇ ଆଇଲି ସାଇକେଲ୍ ଲଦିକିରି। ସାଇକେଲ୍ ଗଲା ବେଲେ ଫେରି ଇଟା ବାଟେ ପମ୍ପ ଉତରି ଗଲା, ପେଚିଂ ହେଇଛେ କେଁ ସେ। ଆଉ କାଁ କାଁ କାମ୍ ଅଛେ ସଜାମା। ତ ଇଟା ଦେଖ, ରାସ୍ତା କେନ୍ତା ଦିଶୁଛେ ଆମର୍ ଇନ। ତାପରେ ସାଇକେଲ୍ ସଜାବାର୍ ଲାଗି ଦେଇଦେଲି ବେଲେ ତାପରେ ଭୋକ୍ କରୁଥିଲା ବେଲେ ପଲେଇ ଗଲି ଇଟା ଭୋଜପୁରୀ ଖାଇବାର୍ ଲାଗି। ତାପରେ ଆଏଲା ବେଲେ ବି ଦେଖିଲି ଯେ ସେମାନେ ସାଇକେଲ୍ ସଜେଇ ସାରିତେନ। ପେଚିଂ ହେଇଥିଲା ଆଉ ଫେର୍ ଗ୍ରୀସିଂ କରାଥିଲା ସାଇକେଲ୍ ବେଲେ ସବୁ ଗ୍ରୀସିଂ ଫ୍ରିସିଂ ସାରିଲି, ଯିମା। ପୁରା ଅନ୍ଧାର ହେଇଗଲାନ, ଲେଟ୍ ହେଇଗଲାନ ପୁରା, ଲାଇଟ୍ ଜାଲିକିରି କରୁଛନ୍। ତାପରେ ଘରକେ ଆସ୍ଲି, ଦେଖିଲି ବେଲେ ଲାଇନ୍ ନାଇଁ ଥାଇ। ତ ଦୀପ ଜଲେଇକିରି କାମ୍ ଚଲଉଛୁ, ନାହେଲେ ବ୍ୟାଟେରୀ ବଲ୍ ଜଲଉଛୁ। ଭିଡ଼ିଓ ଭଲ୍ ଲାଗିଥିବା ଲାଇକ୍ ସବସ୍କ୍ରାଇବ୍ କରିନେବ। ଏନ୍ତା ଛୋଟ୍ ଛୋଟ୍ ମିନି ମିନି ବ୍ଲଗ୍।